Hello everyone, good morning. ମୁଇଁ ସ୍ନିଗ୍ଧା, SK blog ଚ୍ୟାନେଲରେ ଆପଣମାନକେ ସମସ୍ତଙ୍କେ ବହୁତ ସାରା ୱେଲକମ୍। ଫେର୍ ଗୁଟେ ଇଟା ବାହାରଲୁ ବିହାଘର, ସମସ୍ତେ ଯାଉଛୁଁ, ବଡ଼ ମା, ଇଆଡ଼େ ମୋର୍ ଜେଠେନ୍ ଆଉ ନନୀ ବାବୁ ଆଉ ମୋର୍ ଶାଶୁ ମା କଳ୍ପିତା ଆଉ ସବୁ ସମସ୍ତେ ଯାଉଛୁଁ। ଇଟା ବାହାରିଛୁଁ, ବନ୍ଧକାନୀ ଯାଉଛୁଁ। ଇଟା ବିହାଘର ଗୁଟେ ମୋର୍ ଶାଶୁର ମାମୁଁ ଶ୍ୱଶୁର ଘର୍, ତ ସେଥିର୍ ଲାଗି ସେଠାନକେ ସଭେ ଯାଉଛୁଁ, ଇଟା ବାହାରିଛୁଁ। ରାତି ଭୁଜି ଏ, ତ ସେଥିର୍ ଲାଗି ଇଟା ଉପର ବେଲା ବାହାରିଛୁଁ ସଭେ। ଦେଖି ପାରୁଥିବେ, ଆମେ ତ ପହଞ୍ଚି ଗଲୁନ ସେ ଜାଗାକେ ବି। ଆଉ ସବୁ ସମସ୍ତେ ବାହାରିଛୁଁ ଗୁଟେ ମଜା ମସ୍ତି ନେ। ଘର୍ ଭିତରକେ ଢୁକଲୁଁ, ତାର୍ ପରେ ଭେଟ୍ ଘାଟ୍ ବି ସବକର୍ ସାଙ୍ଗେ, ମାନେ ଯାହାକେ ଜାନିଥିଲୁ, ସବକର୍ ସାଙ୍ଗେ ଗାଏ ଗାଏ ଟିକେ ଭେଟ୍ ଘାଟ୍ ହେଇଗଲୁ। ଜୁହାର ଜୁହୁରି କରି ସାରଲା ପରେ ଆମକେ ଇଟା ତାଙ୍କର୍ ବାଏର୍ ଆଡ଼େ ନେଇକରି ବସାଲେ, ଚଲ ନାସ୍ତା ନୁସ୍ତି କରବ କହିକିନା। ତ ସେଥିର୍ ଲାଗି ଇଟା ବାଏର୍ ଆଡ଼େ ଇଟା ନାସ୍ତା ନୁସ୍ତି ସବୁ କରୁଛୁଁ। ଆଉ ନେକ୍ସଟ ତାର୍ ପରେ ଟିକେ ଦୁଲହନକେ ଦେଖବାର୍ ଲାଗି ତାଙ୍କର୍ ରୁମକେ ଆସଲୁ। ତ ଦୁଲହନ ପୁରା ରେଡି ରୁଡା ହେଇକରି ଇଟା ବାହାରି ପଡ଼ିଥିଲେ ନ ଷ୍ଟେଜ୍ ଉପରକେ ଯିବାର୍ ଲାଗି। ଆଉ ଆମର ଟିକେ ଇଟା ସ୍ଲୋ ମୋସନରେ ଭିଡିଓ ଟିକେ କରୁଥିଲୁ ଯେ ଏଡିଟ୍ ଟିକେ ଠିକ୍ ସେ ହୋଇ ନି ପାରଲା। ତ କଳ୍ପିତା କହୁଥିଲା କି। ଆଉ ସେତେବେଳେ ତ ଦୁଲହନ ରେଡି ହେଇଯାଇଥିଲେ ନ। ତାର୍ ପରେ ଏଇଟା ଦୁଲହନକେ ନଉଛନ୍ ଷ୍ଟେଜ୍ ଉପରକେ, ସେନେକା ଷ୍ଟେଜ୍ ଉପରେ ଠିଆ ହେବେ ଆଉ ଯିଏ ବି ଯେତେ ବି ସବୁ ଆସବେ ତ ସେନେକା ହିଁ ତାଙ୍କେ ପଇସା ପତର କି ଯେନ୍ସି ବି ଗିଫ୍ଟ ମାନେ ଦେବେ। ଆଉ ଆମେ ଏଇଟା ସବୁ ଇନେ ଠିଆ ହେଇଛୁଁ ଷ୍ଟେଜ୍ ପାଖେ ହିଁ ଏଇଟା। ତ ଏଇନା ଦୁଲହନର ଟିକେ ତାଙ୍କର ଷ୍ଟେଜ୍ ଉପରକେ ଯିବାର ଟିକେ ଦେଖୁଛୁଁ, ଭିଡିଓ ବି କରା ହଉଛି କ୍ୟାମେରା ବାଲା ମାନେ। ତ ପୁରା ମସ୍ତ ସେଟିଂ ସେ ତାଙ୍କର ଭିଡିଓ ବନଉଛନ୍। ଆଉ ତାଙ୍କର ପଛେ ବି ତାଙ୍କର ଦିଦି ମାନେ ସବୁ ଇଟା ଯାଉଛନ୍ ତାଙ୍କର ପଛେ ପଛେ। ଦୁଲହନର ମାନେ ତାଙ୍କର ଷ୍ଟେଜ୍ ଉପରେ ଡେକୋରେସନ୍ ବି ବହୁତ ସୁନ୍ଦର ଦିଶୁଥିଲା, ଆପଣ ମାନେ ଦେଖି ପାରୁଥିବେ। ଆଉ ତାର୍ ପରେ ଟିକେ ବେଲ୍ ରହେଲୁ ସେନେକା, ଆଉ ଫିର୍ ଖାନା ପିନା କରବାର୍ ଲାଗି ବସିଗଲୁ ସିଆଡ଼େ। ତ ଯିବାର୍ ବି ଟିକେ ଜଲ୍ଦି ଥିଲା, ରାତି ହେଇଯାଇଥିଲା ନ ଟିକେ, ତ ଦୂରୁ ଟିକେ ଆସିଥିଲୁ ବୋଲେ ସେଥିର୍ ଲାଗି ଟିକେ ଜଲ୍ଦି ଖାନା ପିନା କରିକିନା ଫିର୍ ପଲାମା କହିକିନା ସେଥିର୍ ଲାଗି ଖାନା ପିନା ବି କରି ପକଉଛୁଁ। ଖାନା ପିନା ବି ସାରିଦେଲୁ, ଆଉ ତାର୍ ପରେ କି ସେ ଦୁଲହନକେ ପଇସା ପୁସି ବି ଦେଇଦେମା କହିକିନା ଉପରକେ ଚଢ଼ବାର୍ ଲାଗି କରୁଥିଲୁ। ତ ତାଙ୍କର ଗିଫ୍ଟ ଖୁଲବାର୍ ନେ ତ ଟିକେ ବିଜି ଥିଲେ ବୋଲେ ଟିକେ ହଟକି ଗଲୁ ତଲେକା, ଆଉ ଟିକେ ଦେଖୁଥିଲୁ କେ ମାନେ ତାଙ୍କର ସାଙ୍ଗ ମାନେ କାଣା କାଣା ଦେଇଥିଲେ କିଛି ସେ ଗିଫ୍ଟ ନେ। ତ ଟିକେ ଟୁଇଷ୍ଟ ଡାଲିଥିଲେ କି ତାଙ୍କେ ଖୁଲବାର୍ ଲାଗି ଟିକେ ମୁସ୍କିଲ ହଉଥିଲା, ତ ସେଥିର୍ ଲାଗି ଆମେ ଟିକେ ତଲେ ତାଙ୍କର ମାନେ ଗିଫ୍ଟ ଓପନ୍ କରବାର ଟିକେ ସିନ୍‌ଟା ମାନେ ଦେଖୁଥିଲୁ। ଆଉ ଗୁଟେ ପରେ ଗୁଟେ ତାଙ୍କ ସାଙ୍ଗମାନେ ସବୁ ତାଙ୍କେ ଧରଉଛନ୍, ଆପଣମାନେ ଦେଖି ପାରୁଥିବେ ଭିଡିଓ ନେ। ଆଉ ତାର୍ ପରେ ବି ଆମେ ଚଢ଼ି ଗଲୁ, ମୁଇଁ, କଳ୍ପିତା ଆଉ ଇଏ ଆମର୍ ନନୀ ଛୁଆ। ତ ଇନେ ସବୁ ଠିଆ ହେଇକରି ତାଙ୍କ ସାଙ୍ଗେ ଫଟୋ ଫୁଟା ବି ଉଠେଇ ପକାଲୁ। ନେକ୍ସଟ ତାର୍ ପରେ ଏଇଟା ଘରକେ ଯିବାର୍ ଲାଗି ବାହାରି ଗଲୁ। ଦୁଲହନକେ ତ ଦେଇ ଦୁଆ ଦେଲୁ, ତାର୍ ପରେ ଘର୍ ଯିବାର୍ ଲାଗି ବାହାରି ଗଲୁ। ଆଉ ବରତିଆ ତ ନି ଆସିଥିଲେ ନ ଆମର୍ ରହେବାର୍ ଭିତରେ, ତ ଏଇଟା ରାସ୍ତା ନେ ଯାଉଥିଲୁ ବୋଲେ ବରତିଆର ମାନେ ପ୍ରସେସନ୍ ହଉଥିଲା, ସବୁ ତାଙ୍କର ରିଲେଟିଭ୍ସ ମାନେ ସବୁ ଡ୍ୟାନ୍ସ ବି କରୁଥିଲେ। ଆଏଜ୍ ତ ବିହା ଭୁଜି ଖାଇକିରି ଗୁଟେ ଜାଗାନୁ ପଲେଇ ଆସ୍ଲା। ତ କାଏଲ୍ ଫେର୍ ଆଉ ଗୁଟେ ଜାଗା ଯିବାର୍ ଅଛେ। ଫେର୍ କାଏଲ୍ ସକାଲେ ଫେର୍ ଆଉ ଗୁଟେ ଜାଗା ଯିମା। କେନ୍ ଠାନ୍କେ ଯିମା ଆଉ କେନ୍ତା କେନ୍ତା ସବୁ ଯିମୁ, ଆପଣମାନେ ଭିଡିଓ ଦେଖବେ ତ ଜାନି ପାରବେ। ତ ତ ସେଥିର୍ ଲାଗି ଆଜ୍ ତ ପଲେଇ ଆସ୍ନୁ, ହେଇଗଲା ରାତିର 10 ବଜିଗଲାନ ପହଞ୍ଚବାଟା ଆମର୍। ତ ଆଜିର୍ ଲାଗି ଗୁଡ୍ ନାଇଟ୍, ଫିର୍ କାଲ୍ ସକାଲେ ଫେର୍ ଭେଟ୍ ହେମା। ଇଟା ଆର ଦିନର୍ ଭିଡିଓ ଏ। ତ ଆମେ ମାନେ ସବୁ ଫେର୍ ବାହାରି ଗଲୁ ଆଉ ଗୁଟେ ଜାଗାକେ ବିହାଘର ଯିବାର୍ ଲାଗି। ଆଉ କଳ୍ପିତା ଅଛନ୍, ସେମାନେ ଯାଉଛନ୍ ଭାତଲଏଡା, ଯେ ବନ୍ଦକାନୀ ଯାଇଥିଲୁ ଯାହାର ବିହାଘର, ତାଙ୍କେ ଦଉଛନ୍ ଭାତଲଏଡା। ତ ତାଙ୍କର୍ ମାନେ କଳ୍ପିତା ଘରର୍ ଶଶୁର ଘର୍ ଆଡୁ ସେ ପିଲା ଘରର୍ କାର୍ଡ ଆସିଥିଲା, ତ ସେଥିର୍ ଲାଗି କଳ୍ପିତା ଆଉ ତାଙ୍କର୍ ଶଶୁର ଘରର୍ ସଭେ ଯାଉଥିଲେ। ତ ସେଥିର୍ ଲାଗି କଳ୍ପିତା ତାଙ୍କର୍ ସାଙ୍ଗେ ଯିବାର୍ ଲାଗି ବାହାରିଥିଲେ। ଆମର୍ ଜୁଏଁ ବାବୁ ତାଙ୍କେ ନେବାର୍ ଲାଗି ଆସିଥିଲେ, ତ ସେଥିର୍ ଲାଗି। ଆଉ ଆମେ ମାନେ ସବୁ ଇଟା ଗୁଟେ ଅଲଗା ଜାଗାକେ ଯାଉଛୁଁ, ସେ ବାଗଡିହିକେ। ତ ଇନେ ଟିକେ ୱେଟ୍ କରିଥିଲୁ, ସେ ବଡ଼ ମା ପହିଲେନୁ ପଲେଇ ଆସିଥିଲେ। ତ ଇଟା ହାଡ଼ିପାଲିନେ ତାଙ୍କର୍ କିଛି କାମ୍ ଥିଲା, ତ ତାଙ୍କେ ଇନେ ରିସିଭ୍ କରବାର୍ ଲାଗି ଆମେ ଟିକେ ଅଟକି ଗଲୁ। କେନ୍ ବାଗଡିହି କହୁଛନ୍, ଜାନି ନି ପାରୁ। ରାସ୍ତା ଦେଖାବା ନା ନାଇଁ? ତାର୍ ପରେ ପହଞ୍ଚି ଗଲୁ ଆମେ ବାଗଡିହି। ରାସ୍ତା ଟିକେ ବନାବନି ହଉଥିଲୁ ଆସ୍ଲା ବେଲେ, ତ ଫିର୍ ବି ଆମେ ପହଞ୍ଚି ଗଲୁ ଠିକ୍ ଠାକ୍। ତ ଇନେ ସଭେ ଇଟା ଉତରୁଛୁଁ ଗାଡ଼ିନୁ, ଆଉ ତାର୍ ପରେ ମୁଇଁ ଟିକେ ଇଟା ସମସ୍ତଙ୍କର ଇଟା ଭିଡିଓ ବନେଇ ଦଉଛେଁ। ଆଉ ବିହାଘର ଟିକେ ବୁଲବାର୍ ଲାଗି ବି ବହୁତ ମଜା ବି ଲାଗ୍ସି, ଆଉ ବି ଟାୟାର୍ଡ ବି ଲାଗ୍ସି। ଲେକିନ୍ ଟିକେ ଦିନେ ଦୁଇ ଦିନ ଏନ୍ତା ଛାଡ଼ି ଛାଡ଼ି କରି ଥିଲେ ଭଲ୍ ଲାଗ୍ସି। ଲଗାତାର ମାନେ ଆଏଜ୍ ଗୁଟେ କାଏଲ୍ ଗୁଟେ ହେନ୍ତା ହେଇଗଲେ ଟିକେ ଭଲ୍ ନି ଲାଗେ। ତ ଇଟା ତାଙ୍କର୍ ଷ୍ଟାର୍ଟିଂ ନୁ ଟିକେ ଭିଡିଓ ବନେଇ ଦଉଛେଁ। ଡେକୋରେସନ୍ ବି ପୁରା ବେଲୁନ୍ ନେ ପୁରା ମସ୍ତ ସଜାସୁଜି କରି ଦେଇଛନ୍। ତ ଇନେ ବହୁତ ଜଣ୍ ଆସିଛନ୍ ଲେଖେ ଲାଗୁଛେ ସବୁ ତାଙ୍କର୍ ଦେଖିକିନା। ତ ଇଆଡ଼େ ବେଲୁନ୍ ବି ଦେଖୁନ୍ ଆପଣମାନେ, ଉପରେ କେନ୍ତା ପିଙ୍କ ହ୍ୱାଇଟ୍ ର ବେଲୁନ୍ ମାନେ ବହୁତ ସୁନ୍ଦର ସୁନ୍ଦର ସଜାସୁଜି ହେଇଛେ। ତ ଚାଲୁନ୍ ବୁଲମା ଟିକେ ସବୁଆଡ଼େ। ଆମେମାନେ ଫାର୍ଷ୍ଟ ଟିକେ ତାଙ୍କର୍ ନୂଆ ଘର୍‌କେ ଇଟା ଢୁକୁଥିଲୁ, ସବୁଆଡ଼େ ଟିକେ ଦେଖିଦେମା କହିକିନା ଫାର୍ଷ୍ଟ ତାଙ୍କର୍ ନୂଆ ଘର୍ ଆଡ଼େ। ତ ଇନେ ଟିକେ ଦେଖୁଥିଲୁ। ତ ଇନେ ବହୁତ ଜଣ ଥିଲେ, ସବୁ ସାମାନ ମାନେ ଯେତ୍କି ଇନେ ବି ରଖା ହେଇଥିଲା। ତ ଇନେ ତାଙ୍କର୍ ନୂଆ କିଚେନ୍ ରୁମ୍ ସବୁ, ସେଟା ଗୁଟେ ଭାଟୁଆ ଯେ ଚଷମା ଲଗେଇକିରି ଇଟା ବତଉଛନ୍। ତ ସେଥିର୍ ଲାଗି ସେ ସବୁଆଡ଼େ ଟିକେ ଦେଖୁଥିଲେ ସମସ୍ତଙ୍କେ। ଆଉ ଇଆଡ଼େ ଇମାନକେ ଧରିଥିଲି ମୁଇଁ, ମାନେ କ୍ୟାମେରା, ମାନେ ଇଏ ମୋବାଇଲ, ତ ସେଥିର୍ ଲାଗି ଇମାନେ ହିଁ ଦେଖଉଥିଲେ ସବୁଆଡ଼େ ଟିକେ ଟିକେ। ଆଉ ଇନେ ସେ ଆମର୍ ବଡ଼ ଦିଦି ଗୁଟେ, ମାନେ ମୋର୍ ଯେନ୍ ବଡ଼ ମା ଶାଶ୍ ଅଛନ୍, ତାଙ୍କର୍ ଝି, ତ ସେ ତାଙ୍କର୍ ସାଙ୍ଗେ ଆମେ କଥା ଲାଗୁଥିଲୁ। ତ ଇମାନେ ସବୁଆଡ଼େ ଟିକେ କିନ୍ଦ୍ରେ କିନ୍ଦ୍ରେ କିନା ଦେଖଉଛନ୍। ଆଉ ଇଟା ପ୍ରତୀକ ଭଞ୍ଜା, ମାନେ ସେ ଦିଦିର ବେଟା। ଆଉ ଇଟା ଆମର୍ ନନୀକେ ତ ଜାନିଥିବେ, ତ୍ରିଶକ୍ତି ତାଙ୍କର୍ ନାଁ। ଆଉ ମୁଇଁ ଆଉ ଇନେ ସେ ଦିଦି ଟିକେ ଇନେ କଥା ଲାଗୁଥିଲୁ। ତ ଇଆଡ଼େ ସେ ଭାଟୋ ସମସ୍ତଙ୍କେ ମାନେ ବତଉଛନ୍, ଏନ୍ତା ସେନ୍ତା ବନାବନି ହେଇଛେ ଘର୍ ଦୁଆର୍ ସବୁ କିଛି। ଆଉ ଘରର୍ ମାନେ ଡିଜାଇନ ବହୁତ ସୁନ୍ଦର ଦିଶୁଥିଲା, ୟୁନିକ୍ ଡିଜାଇନ, ପୁରା ଭଲ୍ ଜନା ପଡୁଥିଲା। ଆଉ ତାର୍ ପରେ ଆମେ ଟିକେ ଆସିଗଲୁ ଉପରକେ, ଆଉ ଇମାନକେ ମୁଇଁ ଟିକେ ଭିଡିଓ ବନେଇ ଦଉଛେଁ। ଆଉ ତାର୍ ପରେ ଏଇଟା ବହୁତ ବଡ଼ଟେ ହଲ୍ ଲେଖେ ଥିଲା ଉପରର୍ ଇଏଟା, ମାନେ ଫ୍ଲୋରଟା। ଆଉ ସେନେ ହିଁ ଗୁଟେ ସାଉଣ୍ଡ ବକ୍ସ ଲଗା ହେଇଥିଲା, ତ ନାଇଁ, ଦୁଇଟା ସାଉଣ୍ଡ ବକ୍ସ ଲଗା ହେଇଥିଲା। ତ ଉପରୁ ତ ବହୁତ ଜୋର ଜୋର ସେ ମାନେ ପୁରା ସାଉଣ୍ଡ ହଉଥିଲା, ତ ସେଥିର୍ ଲାଗି କାନ୍ କୁନି ପୁରା ପର୍ଦା ଫାଟି ଯିବା ଲେଖେ ଲାଗୁଥିଲା। ବଟ୍ ବିହା ବୁହିନେ ତ ଏନ୍ତା ହିଁ ସାଉଣ୍ଡ ଲାଗ୍ସି। ଆଉ ଉପରୁ ଟିକେ ମୁଇଁ ଭିଉ ଦେଖେଇ ଦଉଛେଁ ସବୁଆଡ଼େ କେତେ ସୁନ୍ଦର ଦିଶୁଛେ। ତାର୍ ପରେ ମାନେ ଇ ଘର୍, ନୂଆ ଘର୍ ଦେଖି ସାରଲେ ତାର୍ ପରେ ପୁରୁଣା ଘର୍ ଆଡ଼େ ଯିମା। ତ ସେନେ ହିଁ ସମସ୍ତେ ଅଛନ୍ ପ୍ରାୟ ଜଣ୍। ଆଉ ତାର୍ ପରେ ଇଟା ଟିକେ ପୁରୁଣା ଘର୍ ତାଙ୍କର୍ ଆଡ଼େ ଗଲୁ, ଆଉ ଇଟା ସବୁ ଜୁହାଜୁରି କରୁଛୁଁ। ଆଉ ଇନେ ହିଁ ନାସ୍ତା ନୁସ୍ତି ଖାନା ପିନା କରାଲେ ଆମକେ। ତ ତାର୍ ପରେ ଇନେ ସବୁ ବସିକିନା ଇଟା ନାସ୍ତା ନୁସ୍ତି ବି କରୁଛୁଁ। ଆଉ ଇଟା ବଡ଼ ଦିଦି ଆମକେ ପାନି ପୁନା ଦଉଛନ୍, ସେ ହିଁ ସବୁ ସମ୍ଭଲଉଥିଲେ। ତ ଇଟା ତାଙ୍କର୍ ଆକ୍ଚୁଆଲି ଦେଢ଼ ଶାଶ୍ ଘର୍, ୟା ସରି, ନନନ୍ଦ କି ନନନ୍ଦ ସାୟଦ୍, ନନନ୍ଦ ଘରେ। ତ ତାଙ୍କର୍ ଭଞ୍ଜାକେ ବିହା କରୁଥିଲେ, ତ ସେଥିର୍ ଲାଗି। ଆଉ ତାର୍ ପରେ ଆସିଗଲୁ ଷ୍ଟେଜ୍‌କେ। ପରଫର୍ମ, ମାନେ ପରଫର୍ମ ନି, ଇଟା ଦୁଲହନ ଆଉ ଦୁଲ୍ହା ଇନେ ଠିଆ ହେଇଛନ୍, ତାଙ୍କର୍ ରିସେପସନ୍ ହେ। ତ ତାଙ୍କର୍ ହି ରିସେପସନ୍ ଥିବା ଅବଭିୟସଲି, ତ ସେଥିର୍ ଲାଗି ଟିକେ ମୁଇଁ ତାଙ୍କେ ଭିଡିଓ ବନେଇ ଦଉଛେଁ। ଦୁଲହନ ପୁରା କ୍ୟୁଟ୍ ସୁନ୍ଦର ଥିଲେ। ଆଉ ସମସ୍ତଙ୍କେ ଦେଖି ପାରୁଥିବେ, କେତେ ଲୋକ୍ ଇନେ ସବୁ ଦେଖୁଛନ୍ ଦୁଲ୍ହା ଦୁଲହନକେ। ସବକର୍ ଦିନେ ଦିନେ ଟାଇମ୍ ଥିସି ନା, ଆଉ ଦିନେ ଆମର୍ ବି ଥିଲା, ଦିନେ ତାଙ୍କର୍ ଥିବା, ସବକର୍ ତ ଆଏସି ଦିନେ ନା ଦିନେ ଟାଇମ୍। ତାର୍ ପରେ ଆଇସ୍କ୍ରିମ୍ ବି ଇନେ ସବୁ ଖାଉଛୁଁ ଟିକେ ଟିକେ ସବୁ, ଯେତ୍କି ଅଛନ୍, ମୋର୍ ଶାଶୁ ମା ଆଉ ମୋର୍ ଜେଠେନ୍ ଇଗରା ସବୁ ଇନେ ଠିଆ ହେଇକିନା ଆଇସ୍କ୍ରିମ୍ ମାନେ ଖାଉଥିଲୁ। ଆଉ ତାର୍ ପରେ ଟିକେ ଦେଖିକା ଆସିଲୁ ଇଆଡ଼େ ଟିକେ। ସବୁ ସେ ଡିଜେ ଫ୍ଲୋର୍ ନେ ସବୁ ଇଆଡ଼େ ଟିକେ ଟିକେ ଡ୍ୟାନ୍ସ କରୁଛନ୍। ଲେଡିଜ୍ ମାନଙ୍କର ତ ହେନ୍ତା ଦେଖବାର୍ ଲାଗି ନି ମିଲେ ଡ୍ୟାନ୍ସ କରବାର୍, ତ ଏନ୍ତା କିଛି ବି ମ୍ୟାରେଜ୍ ଫଙ୍କସନ୍ ୟା ହେନ୍ତା କିଛି ଗୁଟେ ପଡ଼ଲେ ହିଁ ଯାଇକରି ତାଙ୍କର ଓକେଜନ୍ ଟିକେ ଡ୍ୟାନ୍ସ ଫ୍ୟାନ୍ସ କରସନ୍। ତ ସେଥିର୍ ଲାଗି ଇଟା ଟିକେ ଦେଖୁଛୁଁ, ସବୁ ମିଶିକିନା ଇଟା ସବୁ ଡ୍ୟାନ୍ସ କରୁଛନ୍। ଆଉ ଭଲ୍ ଲାଗ୍ସି ଏନ୍ତା ଗୁଟେ ଗୁଟେ ପ୍ରୋଗ୍ରାମ ମାନେ ହେଲେ, ଡ୍ୟାନ୍ସ କରିକା ଗୁଟେ ମୌକା ମିଲସି। ତ ସଭେ ଇଟା ଦେଖୁଛନ୍ ସେମାନକେ ସବୁ। ଆଉ ମୁଇଁ କହୁଥିଲି ତାଙ୍କେ କି ଇଆଡ଼େ ଟିକେ ଦେଖ ସବୁ କେନ୍ତା ସବୁ ଡ୍ୟାନ୍ସ କରୁଛନ୍ ଯେ। ତ ଭଲ୍ ଲାଗଲା ସବୁ ତାଙ୍କର୍ ଡ୍ୟାନ୍ସ ମାନେ ବି ଦେଖିକିନା। ଆଉ ଆପଣମାନେ ବି କମେଣ୍ଟରେ କହବେ, ମୋର୍ ମ୍ୟାରେଜ୍‌ର ସବୁ ଆଟେଣ୍ଡ କରବାର୍ ସବୁ ଭିଡିଓ ମାନେ ଆପଣମାନକେ କେନ୍ତା ଲାଗୁଛେ, ସବୁ ବତାବେ। ଆଉ ଇଟା ବାଗଡିହି, ଅଗ୍ରିଆ ବାଗଡିହି ଏ। ତ ଇନେ ଦେଖୁନ୍ ଆପଣମାନେ, ଦୁଲହନକେ ବି ଇଟା ଉତରେଇକିନା ଆନଲେ ଷ୍ଟେଜ୍ ନୁ, ଆଉ ସବୁ ନଚଉଛନ୍ ତାହାଙ୍କେ। ଯାହା ହେଲେ ବି ଟିକେ ନୂଆ ନୂଆ ଟିକେ ସବକର୍ ସାମନାରେ ନାଚବାଟା ଟିକେ ଲାଜ୍ ଲାଗ୍ବା ନା, ଯାହା ହେଲେ ସେ ନୂଆ ନୂଆ ଦୁଲହନ୍ ଆ, ତ ସେଥିର୍ ଲାଗି ଟିକେ ଲଜଉ ବି ଥିଲେ ନାଚବାର୍ ନେ। ତ ଇଟା କାଣା ତାଙ୍କର ଲଗେଇଥିଲେ ଯେ ଏତେ ଜୋର୍ ଜୋର୍ ସେ ସେମାନେ ନଚେଇ ଦେଲେ ଯେ କାଣା କାଣା ଗୁଟେ ଗୁଟେ ପଡ଼ି ଦଉଥିଲା, ତ ସେଥିର୍ ଲାଗି ସେମାନେ ଟିକେ ଅଟକି ଗଲେ। ଆଉ ଇଆଡ଼େ ଦୁଲ୍ହାକେ ବି ମାନେ ସେମାନେ ଆନବାର୍ ଲାଗି ଟ୍ରାଏ କଲେ କି ସାଙ୍ଗେ ନଚାବାର୍ ଲାଗି, ବଟ୍ ସେ ଲାଗୁଛେ ଟିକେ ଲାଜ୍ ଲଜାଲେ, ଆଉ ସେଥିର୍ ଲାଗି ନି ଆସଲେ। ଆଉ ଦୁଲହନକେ ତ ପୁରା ଘିଚି ଘୁଚା କିନି ଆନି ପକାଲେ। ନେକ୍ସଟ ତାରପରେ ଦୁଲହନ୍ ନାଚି ନୁଚା ସାରଲେ ଆଉ ପଲାଲେ ତାଙ୍କ ଷ୍ଟେଜ୍‌କେ, ସେନେ ବସଲେ। ଆଉ ତାରପରେ ଆମର ଗୁଟେ ଭାଞ୍ଜି ଇଆଡ଼େ ଯେନ୍ ଲଙ୍ଗ ପିଙ୍କ କଲର୍ ଯେନ୍ ଡ୍ରେସ୍ ପିନ୍ଧିଛନ୍, ସେ ଆମର ବଡ଼ ଦିଦିର ଝିଆନ୍। ଆଉ ଏରା ସବୁ ତାଙ୍କର ମାନଙ୍କର ସବୁ ନଚା ଡେଗା ହଉଛେ। ଆଉ ଏଇଟା ତ ମଜା ବିହାଘରର, ନିଜର କ୍ଲୋଜ୍ ରିଲେସନ୍‌ର ବିହା ଥିଲେ। ତାରପରେ ଏଇଟା ଭାତ୍ ଭୁତା ବି ଏଇଟା ବଢ଼ା ବୁଢ଼ି ଷ୍ଟାର୍ଟ ହେଇଗଲା। ଆଉ ଆମେ ଖାନା ପିନା କରବାର୍ ଲାଗି ବି ବସିଗଲୁ। ଖାନା ପିନା କରି ସାରଲେ ବି ଏଇଟା ଫିର୍ ଘରକେ ଯିବାର୍ ଲାଗି ବାହାରମୁ। ଇନର ବି ବିହାଘର ବୁଲାବୁଲି ତ ସରଲା, ସବୁ ଦେଖା ଦୁଖି କରଲୁ, ସବୁ ମାନେ ଖାନା ପିନା ବି କରି କୁରା ସାରିଦେଲୁ। ଏଖେନ୍ ଯାଉଛୁଁ ଘରକେ। ଆଉ ବେଶୀ ବିହାଘର ବୁଲି ବୁଲା ଦେଲେ ବି, ଖାନା ପିନା କରିଦେଲେ ବି ବେଶୀ ଟିକେ ଭଲ୍ ନି ଲାଗେ ଆକ୍ଚୁଆଲି। ତ ଭିଡିଓ କେନ୍ତା ଲାଗଲା ଆପଣମାନେ କମେଣ୍ଟରେ ଜରୁର ବତାବେ। ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ। ଦେଖବାର୍ ଲାଗି ଭିଡିଓ ବହୁତ ସାରା thank you ଆପଣମାନକେ।